ଦେଖ, ଠିକ୍ ଅଛେ। ଆରାମସେ ଜୁମ୍ କର। ତାର ଲେନ୍ସ କେ ଫିର୍ ଉଠେସ୍ମି। ଦେଖ, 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 ଦେଖ। ଏଟା ଚୁପ୍ ପଡ଼ି ଯାଇଛେ, ଆମେ ଦେଖଲା କେ, ହେଁ। ତିନି ଗଲାନୁ। ଆଗେ ଦେଖ, ଆଗେ ଦେଖ, ମୋର୍ କଲାଟା। କେନେ କଲର୍ ଯାଉଛେ ଦେଖ, ଚୁପ୍ ପଡ଼ିଗଲା। ଦେଖ, ଦେଖ, ବୁଲୁ, ବୁଲୁ, ଛୁଚୁଛି। ପାଖକେ ନି ଯାଇ ଟିକେ। ଜିତୁ, ଜିତୁ ଦୋଷ। ନି କର, ମୁଇଁ ଯାହା ହେଲେ ହବ। ତୁମେ କାଲି ହେଟାକେ ମୁଡ଼କି ଦେଖୁଛ। ମାରମି। ନାଇଁ ମାର, ନାଇଁ ମାର। ଲେନ୍ସ ପିଟବା ହୋ। ନାଇଁ ତ ପିଟି ପାର, ପିଟବାର ଯେ। ଟିକେ ଖଣିଆ ଢଣିଆ ହେଲେ ଅଲଗା ହେଇଯିବା ବୋଲସି ନି, ହେତ୍କି ନି। ନାଇଁ। ଟିକେ ନି, ଟିକେ ବାଜିକରି ପଲାଲେ କାଁ କରସ? ବାଡ଼ି ଧରିଥିଲେ ମାତ୍ର ପିଟି ଦେତି ହୋ। ନାଇଁ, ନାଇଁ, ପଲାବା କେ ହେନ୍ତା ନି। ଦେଖ, ଦେଖ, ଦେଖ। ହଁ, ଦେଖ ଦେ। ଲେନ୍ ଦେଖା ବୋଲମି। ଯିବାର ବାଟ ନାଇଁ ପାଇବାର ଆଡ଼େ, ବାଟ ଛାଡ଼ିଥିସି ବାବୁ। ଇଟା ଲେନ୍ସ, ଇଟା ଦେ। ଲେନ୍ସ ଦେଇନି ଅଛି। କୋନ୍ ଡେଙ୍ଗାଟା? ପିଟି ଥିବା, ବାଡ଼ି ବି ନାଇଁ ଧରବାର। ବାଡ଼ି ବି ନାଇଁ ନ ପଡ଼େ ହୋ। ବାଡ଼ି ଗୁଟେ ଭାଙ୍ଗମା ଭାଇ, ଆଲା ବେଲେ କାଁ ବୋଲଛ? ହଇ। ଆଜି ଯେ ଫାର୍ଷ୍ଟ ଟାଇମ୍ ଇନେ ଆସିକରି ଗାଁନେ ଦେଖବେ ଏଗୁଡ଼ା। ଏଟା ଲେନ୍ସ କମ୍ ବଡ଼ଟା ହେଲେ ନି ହୋ। ଇଟା ଲେନ୍ସ ଦେଖ। ହେନେ ତ ଭୁସି ହୋ। ହେଟା ବୋଲୋ ତାର କେନ୍ ଆଡ଼େ ଯାଉଛେ ଯେ। ହେଟା ତ ଆଇଲା ଆଡ଼େ ବାଟେ ଠିଆ କରିଥିନୁ। ପିଟବାକେ ବହୁତ ମଜା ଅଛି, କାଁ ବୋଲଛ? ହଁ, ଠୁକି ଦବ, ହେଣ ଢେଣ ହେଇଯିବା। ଇଆଡ଼େ ଆସ, ଇଆଡ଼େ ଆସ, ଇଆଡ଼େ ଆସ। ହେଟା ଲାଇନ୍ ଦେଖୁଛ? ହଁ, ତମେ ହେନେ ଦେଖ, ମୁଇଁ ହେନେ ଦେଖୁଛେଁ। କେଡ଼େ ବଡ଼ ରଣା, ଲେନ୍ସ କେ ଦେଖୁଛ ବନା କରି। ଦିନ ବେଲା ଦିଶତେ ରେ ତୋର ଜୀବନ ପୁର୍ଗି ଦେସି ମୁଇଁ ମା। ଚଢ଼ବାକେ ମନ ଲାଗୁଛି ଯେ କାଁ କରବ, ବାଡ଼ି ନାଇଁ। ବାଡ଼ି ନାଇଁ ନା, ନା ହୋ। ନା, ଦିଶି। ଟିକେ ଜୁମ୍ କରବ ନି। କ୍ୟା ଦିଶୁଛେ ହୋ। ମା, ପିଟବା କା ମଜା ଅଛେ ହୋ ମା, ମୁଡ଼େ ମୁଡ଼େ ବତା ହୋ ମା। ବାଡ଼ି ନି ନ ରେ ମା। ନେ ପିଟଲେ ପରେ ନାଇଁ ପାରେ ଏବେ, କେତେ ପଲାବା ହୋ? ଧରଲେ ବି ଧରି ପାରବା ଜଣେ ଲୋକ ହେଲେ। ନଉଛେ ଲାଇନ୍ କେ। ଟିକେ ଦେଖୁନ୍ ଚାଲ। ନା ବୋଲେ ବଲୁ ବସିଛେ, ଦେଖା ପଡୁଛେ ତ ହେଟା। ଦେଖୁ ତ, ଅଫ୍ କର, ଅଫ୍ କର, ଅଫ୍ କର। ଭିଡ଼ିଓ ଅଫ୍ କର ନା।